ହାଏ। ଦେଖୁନ୍, ଆଏଜ୍ ଟାଇମ୍ ହେଇଗଲାନ 11:30, 11:30 ତ 11:50 ହେଇଗଲାନ। ଆଉ ଦେଖୁନ୍, ମୋର୍ ଭାତଟା ହେଇଗଲାନ, ଭାତ ଇହାଦିକା ଟିକେ ଛାନିଦେବି। ଆଉ ପଡ଼ିଥିଲା ସବୁ ଧୁଇଦେଲି। ଆଉ ଏଇଟା ଭଜା ଟିକେ ଖାଲି ହେବା, ଲଗଭଗ ହେଇଗଲାନ 50%, ଆଉ ଟିକେ ଜଷ୍ଟ। ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ। ମୁଇଁ ସଂଯୁକ୍ତା ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ଏସ୍ ସଂଯୁକ୍ତା ବ୍ଲଗ୍ସର ଗୁଟେ ଫେର୍ ନୂଆ ଫ୍ରେଶ୍ ବ୍ଲଗ୍କେ। ଆଉ କେନ୍ତା ଅଛନ୍ ଆପଣମାନେ? I Hope ସମସ୍ତେ ବଢ଼ିଆ ଥିବେ। ଆରୁ ଆଜି ହେଇଗଲାନ 21 ମାର୍ଚ୍ଚ, ଆଉ ଦିନ ହେଇଗଲାନ ବୁଧବାର, ଟାଇମ୍ ହେଇଗଲାନ 8:30। ଆଉ ଏତେ ବର୍ଷା ଦଉଛେ ଇନି କହନ, ତ ଆଜ୍ଞା କହିଲେ କି ବର୍ଷା ପାଗ ଟିକେ ମାନୁ ବୋଲିକିରି। ତ ଏଇଟା ଦେଖୁନ୍, ଆମର ଗହମ ବରା ଛନା ହେବା, ପକୁଡ଼ି ବି ଛନା ହେବା। ତ ଚାଲୁନ୍, ଆଜିକା ବର୍ଷା ପାଗ ମାନମା ଆରୁ ଛନାପନା କରିକିରି ଖାଇମା ମସ୍ତ। ଆଜି କେହି ଯିବାର ବି ନେନ ଆଜ୍ଞାର, ଏନ୍ତା ଥି କେନ୍କେ ହେଲେ ଯିବେ। ତ ଚାଲୁନ୍, ପହେଲା ଛନାପନା କରିଦଉ। ଆଉ ମୁଇଁ ଦେଖୁନ୍ ଗାଧେଇ ବୁଡ଼ିକି ରେଡ଼ି କରି ପୂଜା ପାଠ କରିକିରି ନାସ୍ତା ବନଉଛେ। ତ ଫ୍ରେଣ୍ଡସ୍, ଇଟା କିନି ବାଦଲ ପାଗ ମନା ହଉଛେ, ଆଉ ବାଦଲ ପାଗରେ ହେଇଛେ ଗରମା ଗରମ ଆମର ଆଟାର ବଡ଼ା, ଯେନ୍ଟା କି ଗହମ ବଡ଼ା ଆମେ କହୁଛୁ, ଆଉ ପିଆଜ ପକୁଡ଼ି, ଯେନ୍ଟା କି ସାମନେ ମୁଇଁ ରଖିଛେ, ଆପଣମାନେ ଦେଖିପାରୁଥିବେ। ତିଆର କରି କରି ମଇଦା, ସରି, ଆମର ବେସନକେ ଚିଟକି କରି ପିଆଜ, ଲଙ୍କା, ଲୁଣ ଦେଇକରି ଭଲସେ ଇଏ କରି କରି ଗରମ ଗରମ ଛାନିଦେମା। ଆଉ ଦେଖୁନ୍, ଗହମ ବରା ମୋର୍ ସରିଗଲାନ ଛାନବାର୍, ଆଉ ଇଟା ଛନା ହଉଛେ ପକୁଡ଼ି। ତ ମତେ ଟିକେ ହେତେ ପକୁଡ଼ି ପସନ୍ଦ ନାଇଁ ଲାଗେ, ତ ଗହମ ବରା ବି ଛାନମା ବୋଇଲେ, ତ ଆଜ୍ଞା ହଁ ବୋଇଲେ। ଆଉ ଇଟା ଆଜ୍ଞା ଲାଗି ଖାଲି ପକୁଡ଼ି ଛାନିଦେବି, ଆଉ ଗହମ ବରା ମୁଇଁ ଏକ୍ସଟ୍ରା ଖାଇବିନ ନ। ତ ଇଟା ଦେଖୁନ୍, ଫଟାଫଟ ଫଟାଫଟ ତିଆର ହେଇଗଲା ଆମର୍ ଖାନା। ତ ଦେଖୁନ୍, ସବୁ ପକୁଡ଼ି ଛନା ହେଇଗଲା, ଆଉ ଲାଷ୍ଟକେ ମୁଇଁ ମିର୍ଚା ଥିଲା ବୋଲେ ମିର୍ଚା ବି ଟିକେ ଛାନିଦେଲି, ଆଉ ସାଧା ମିର୍ଚା ବି ଛାନମି। ମିର୍ଚାର ପକୁଡ଼ି ବି ବନାଲି ଆଉ ସାଧା ମିର୍ଚା ବି ଛାନମି, କାରଣ ଆଜ୍ଞା କିନି ଏନ୍ତା ମିର୍ଚା ଏଥିରେ ନୁନ୍ ନାଇଁ ଦେଇକରି ଖାଇଲେ ଭଲ୍ ଟେଷ୍ଟ ନାଇଁ ଲାଗେ ବୋଲସନ୍। ତ ମିର୍ଚା ଫେର୍ ଚାରିଟା ପାଞ୍ଚଟା ମୁଇଁ ଛାନିଦେଲି ଆଉ ନୁନ୍ ଟିକେ ଭୁରେଇ ଦେଲି, ଆଉ ସେଟା କିନି ପକୁଡ଼ିରେ ଖନ୍ ଭୁଜାରେ ଖନ୍ ବହୁତ ହିଁ ଟେଷ୍ଟ ଲାଗ୍ସି। ଦେଖ, ହାଏ। ଦେଖୁନ୍, ଆଏଜ୍ ବାଦଲ ପାଗରେ ଆଜ୍ଞା ଫ୍ରେଶ୍ ହେଇକି ବାହାରିଲେ ଗାଧି ଗୁଧା କରି। ଆଉ ନାସ୍ତାରେ ହେଇଛେ ଆମର ପକୁଡ଼ି, ବରା, ଚଟନି, ଆଉ ଏଇଟା ଅଛି ଲଙ୍କା, ଆଉ ଭୁଜା ବାହାର କରମି, ଆଉ ଖାଇମୁ ଇହାଦେ। ଟାଇମ୍ ହେଇଗଲାନ 11:30, 11:30 ତ 11:50 ହେଇଗଲାନ। ଆଉ ଦେଖୁନ୍, ମୋର୍ ଭାତଟା ହେଇଗଲାନ, ଭାତ ଇହାଦିକା ଟିକେ ଛାନିଦେବି, ଆଉ ଦାଏଲ୍ ବି ସିଝିଗଲାନ, ଦାଏଲ୍କେ ଟିକେ ତଡ଼କା ଲଗେଇଦେବି। ତ ଦାଏଲ୍ ଟିକେ ତଡ଼କା ଲଗାମା ଚାଲୁ। ଆଉ ଚାହା ଭୁଜା ଟିକେ ଖାଏମୁ ଇହାଦିକା, ଆଉ ତାପରେ ମୁହଁ କାନ୍ ଧୁଇମୁ, ଫ୍ରେଶ୍ ହେମୁ। ତ ଆଜ୍ଞା ଖାଇ ବସିଲେନ, ଦେଖୁଛେ ଆପଣମାନେ କାଣା କାଣା ଖାଉଛନ୍ତି ଆମେ। ବାଦଲ ପାଗ ତ ଝୁମରା ତ ବହୁତ ଲାଗୁଥିଲା ତ, ଲେକିନ୍ ଟାଇମ୍ ବି ବହୁତ ହେଇଗଲାନ ଶୋଇବା। ଆଉ ମକା ଚୁଡ଼ା ଅଛେ, ଭୁଜା ଅଛେ, ଗୁରସ୍ ଅଛେ, ଆଉ ମୁଇଁ ଟିକେ ଗୁରସ୍ ଚା ବନେଇଛେ। ତ ଚାଲୁନ୍ ଖାଇଦେମା। କେନ୍ତା ଲାଗୁଛେ ମକା ଚୁଡ଼ା, କେନ୍ତା ଲାଗୁଛେ? ହଉ, ଖାଇଦେସୁଁ ଫେର୍। ହ୍ୟାଲୋ ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ 8:30, ଆଉ ମୁଇଁ ଲଗେଇଛେ ଚାଉଲ୍, ତ ଭାତ୍ ହେଇଗଲାନ, ଇହାଦେ ଭାତ୍କେ ଛାନବି, ଆଉ ଏଟା ଦାଏଲ୍ ବସେଇଥିଲି, ଦାଏଲ୍ ଟିକେ ପରଜିବି, ଆଉ ମୁନଗା ଆଳୁର ଭଜା ବନାମି। ଆଉ ଆଜି ବର୍ଷା ହେଇଗଲା ତ ବହୁତ ହି ଥଣ୍ଡା ଲାଗୁଛେ, ତ ମୁଇଁ ଫେର୍ ସ୍ୱେଟର ପିନ୍ଧି ଦେଇଛେ। ଆଉ ଆପଣମାନଙ୍କର ଆଡ଼େ ଥଣ୍ଡା ଲାଗୁଛେ କି ନି ବତାବେ। ବର୍ଷା ଲାଗି ତ ଥଣ୍ଡା ବହୁତ ଲାଗୁଛେ। ଆଉ ଆଜି ଦିନେ ବର୍ଷା ଅଛି ବୋଲୁଥିଲେ, କେନ୍ତା ହେବା ଆଜି। ତ ଚାଲୁନ୍ ଫେର୍ ମୁଇଁ ଭାତ୍କେ ଗାଲି ଦେସି। ଆଜ୍ଞା ଯାଇଛନ୍ ଟାଉନ୍କେ ନି ଆସବାର୍ ତେ। ଆଉ ଆପଣମାନେ ଆଜି ବର୍ଷା କେନ୍ତା ହେଲା ଯେ ବତଉନ୍ କମେଣ୍ଟ ମାଧ୍ୟମରେ। ତ ଚାଲୁନ୍ ଫେର୍ ମୁଇଁ ଭାତ୍କେ ଗାଲସି ଆଉ ଫେର୍ ରନ୍ଧା ବଢ଼ା ଆରମ୍ଭ କରିଦେମା। ତାପରେ ଫ୍ରେଣ୍ଡସ୍, ଦେଖିଲି ବେଲେ ମୁଇଁ ଗଞ୍ଜିରେ ଭାତ୍ ସକାଲରଟା ଥିଲା ତେଲ୍ ବୋଲେ ସେଥିରେ ହିଁ ଛାନି ଦେସି ବୋଲି ଭାବଲି, ଆଉ ଏଇଟା ଛାନି ଦଉଛେଁ ଚଟୁ ଚଟୁ କରି। ଆଉ ମୁଁ ତା ଟିକେ ବି ନିଜରେ ଦଉଛେଁ, ଆଉ ଅଧା ପଖାଳ ଭାତ ରଖିଦେମି ବୋଇଲି, ଆଉ ବାସି ହେଲେ ହେବା ବୋଇଲି ଦେଖିଲି, ଲେକିନ୍ ବାସି ବି ଭଲ୍ ନି ଲାଗଲା। ତ ଏଇଟା ଛାନି ଦଉଛେଁ ଭାତ୍କେ ମୁଇଁ। ଫ୍ରେଣ୍ଡସ୍, ଦାଏଲ୍ଟା ହେଇଗଲା, ଆଉ ଏଇଟା ପାଏନ୍ ଟିକେ ବସେଇ ଦେଇଛେ। ଆଲୁ ଆରୁ ମୁନଗା ଦୁଇଟା ଥିଲା, ତ ସିଝେଇ ଦେମା ଏଟାକେ। ସିଝିକରି ଢାପି ଦେବାଟା, ମସଲା ଟିକେ ବାଟିକିରି ରାନ୍ଧମା। ଆଳୁ ମୁନଗା ତରକାରୀ, ସରି, ତରକାରୀ ତ ନାଇଁ, ଭଜା ବନାମା। ତରକାରୀ ତ ଆଜ୍ଞାର ପସନ୍ଦ ନୁହଁ। ଆଉ ଏଇଟା ଦେଖୁନ୍, ବଏଲା ଝୋଲା ଟିକେ ଅଲଗେଇ ଦଉ। ତ ଫ୍ରେଣ୍ଡସ୍, ଏନ ଭଜା ବି ମୁଇଁ ଲଗଭଗ ହେଇ ବସଲାନ, ଆଉ ଯେତେ ଖୁରିଗିନା ବି ଥିଲା ସବୁ କିନି ମଇଲାଟା ମୁଇଁ ଏଇଟା ଧୁଇ ଦଉଛେ। ଆଉ ଟାଇମ୍ ଥିଲା କିନି ଏନ୍ତା ସଫା ସୁତର କରିଦେଲେ ଭଲ୍ ଲାଗ୍ସି ବି। ତ ଏଇଟା ସବୁ ଖୁରିଗିନାକେ ମୁଇଁ ଧୁଇ ଦଉଛେ, ଆଉ ପୁଛି ପୁଛା ଦେଲି ସବୁ ଆଡ଼କେ, ଆଉ ଭଜା ବି ଲଗଭଗ ହେଇଗଲାନ, ବନ୍ଦ କରିଦେମା, ତାପରେ ଡାଇରେକ୍ଟ ଭେଟ୍ ପଡ଼ମା ଖାନା ବେଲେ। ତ ଫ୍ରେଣ୍ଡସ୍, ମୋର୍ ରନ୍ଧା ବଢ଼ା ବି ହେଇଗଲା, ସଫାଇ ବି ହେଇଗଲା, ସବୁ ଜିନିଷ୍ ହେଇଗଲା। ତାପରେ ଏଇଟା ଟିକେ ଖାଲି ଭଜା ବସେଇଛେ, ସବୁ ସାଫ ସୁତର ବି କରିଦେଲିନ, ଗିନା ପଡ଼ିଥିଲା ସବୁ ଧୋଇଦେଲି। ଆଉ ଏଇଟା ଭଜା ଟିକେ ଖାଲି ହେବା, ଲଗଭଗ ହେଇଗଲାନ 50%, ଆଉ ଟିକେ ଜଷ୍ଟ। ଦେଖୁନ୍, ଭଜା ହେଇଗଲା, ଖଟା, ଭାତ, ଦାଏଲ୍ ସବୁ ହେଇଗଲା। ଫ୍ରେଣ୍ଡସ୍, ଆମେ ଏଇଟା ଟାଇମ୍ ହେଇଗଲାନ 10 ବାଜିଲାନ, ଆଉ ମୁଁ ଭାତ ବି ବାଢ଼ି ସାରିଲିନ। ତ ଇହାଦେ ଆମେ ଖାନା ପିନା କର୍ମୁ। ଆଜ୍ଞା ଆମେ ବସି ସାରିଲିନ, ଦେଖୁନ୍। ଆଉ ଆମର ଡିନର୍ରେ ହେଇଛି ଭାତ, ଡାଲି, ଟମାଟର ଖଟା, ଚିପ୍ସ, ଆଚାର ଆଉ ଆଳୁ ମୁନଗାର ଭଜା। ତ ଚାଲୁନ୍ ଫିର୍ ଖାଇ ପିଇ ଦେମା, ଆଉ ତାପରେ ଭିଡ଼ିଓକେ ବି ଏଣ୍ଡ କର୍ମା। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓ କେନ୍ତା ଲାଗଲା ଯେ ବତାବେ, ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ସବସ୍କ୍ରାଇବ୍ କରିକିରି ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ତା କି ନ୍ୟୁ ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କର ନୋଟିଫିକେସନ୍ ମିଲିଯିବା। ତ ମିଲମା ଫିର୍ ଗୁଟେ ନୂଆ ଫ୍ରେଶ୍ ଭ୍ଲଗ୍ରେ, ସେତ୍କି ବେଲେ ଯାଏ ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ।